ପେଟ୍ର ଯାହା ବି ସମସ୍ୟା, ଯେନ୍ତା ପେଟ୍ ଚିଆନୁ ଆରମ୍ଭ କରି ଗ୍ୟାସ୍ ତକ୍, ବାନ୍ତିନୁ ଆରମ୍ଭ କରି ପେଟ୍ ଫୁଲବାର ତକ୍, ସବୁକେ ଆମେ ଗୁଟେ ବେମାର ଏସିଡ୍ ବା ଗ୍ୟାଷ୍ଟ୍ରିକ୍ ବୋଲସୁଁ। କାଣା ସବୁବେଲେ ଇ ସବୁ ଜିନିଷ ଗୁଟେ ବେମାର ଲାଗି ହେସି କି ସବୁ ଅଲଗା ଅଲଗା ବେମାରର ଲକ୍ଷଣ ଏ? ଆଉ ମିର୍ଚା ମସଲା ହିଁ ଏ ସବୁଥିର କାରଣ ବୋଲସୁଁ, ଆଉ ଇତାର ଅଲଗା କିଛି କାରଣ ନାଇଁ ନ? ନମସ୍କାର, ମୁଇଁ ଡକ୍ଟର ଅମିୟ କୁମାର ସାହୁ ଆପଣମାନଙ୍କୁ ଆଉ ଗୋଟେ ନୂଆ ଭିଡିଓକେ ସ୍ୱାଗତ କରୁଛେଁ। ଆଉ ଆଜିର ଟପିକ ହଉଛେ ଏସିଡିଟି ବା ଗ୍ୟାଷ୍ଟ୍ରାଇଟିସ୍। ଇ ଭିଡିଓରେ ଆମେ ଜାନମା ଗ୍ୟାଷ୍ଟ୍ରାଇଟିସ୍ କାଣା ଏ, ତାର ଆଠଟା ମୁଖ୍ୟ କାରଣ ମାନେ ସବୁ କାଣା, ତାର ଲକ୍ଷଣ ମାନେ ସବୁ କାଣା, ଆଉ ଲାଷ୍ଟକେ ଜାନମା ତାର ଡେଞ୍ଜର ସାଇନ୍ ମାନେ, କେନ୍ ଲକ୍ଷଣ ମାନେ ଦେଖିଲେ ଆମକୁ ସାଙ୍ଗେ ସାଙ୍ଗ ସତର୍କ ହେଇକରି ହସ୍ପିଟାଲକେ ଯିବାର ଅଛି। ଦେଖୁନ୍, ଆମେ ମାନେ ସଭେ ମାଛ, ମାଂସ ଭଳିଆ ହେଭି ଜିନିଷକେ ପଚେଇ ନେସୁଁ। କେଁଥିର୍ ଲାଗି? ଆମର୍ ଦିହେଁ, ଆମର୍ ପେଟେ ଏସିଡ୍ ଅଛେ ବୋଲିକରି। କିନ୍ତୁ ଆମେ ଶୁନିଛୁଁ, ଏସିଡ୍ ଯଦି ଚମଡ଼ାରେ ପଡୁଛେ, କାର୍ ମୁହେଁ ପଡୁଛେ, କେତେ ଡ୍ୟାମେଜ କରିଦେସି, ପୁଡ଼େଇ ଦେସି। ହେ ପେଟ୍କେ କେନ୍ତା ନାଇଁ ପୁଡ଼ାବାର୍? ପେଟ୍ରେ ଗୁଟେ ପ୍ରୋଟେକ୍ଟିଭ ଲାଇନିଂ ଥିସି, ହେ ପାକସ୍ଥଳୀରେ ଗୁଟେ ପ୍ରୋଟେକ୍ଟିଭ ଲାଇନିଂ ଥିସି, ଯିଏ କି ଏସିଡ୍ ନୁ ବଞ୍ଚାସି। ଆର୍ ଯେତେବେଲେ ହେ ପ୍ରୋଟେକ୍ଟିଭ ଲାଇନିଂ ଡ୍ୟାମେଜ ହେସି, ହେତେବେଲେ ହିଁ ହେ ଏସିଡ୍ଟା ତାର୍ ଡେଞ୍ଜର ରୂପ ବା ଇ ସବୁ ଲକ୍ଷଣ ଦେଖାସି। ତ ଚାଲୁନ୍ ଜାନମା ହେ ପ୍ରୋଟେକ୍ଟିଭ ଲାଇନିଂ ଡ୍ୟାମେଜ ହେବାର ଆଠଟା ମୁଖ୍ୟ କାରଣ। ପହଲା, ଅତ୍ୟଧିକ ମାତ୍ରାରେ ପେନ୍ କିଲର ଖାଇବାରଟା। ଜନେ ଦିହି ମୁଡ୍ ଦରଦ ଲାଗି କି କିଛି ବି କାରଣ ଲାଗି ପାଖର ମେଡିସିନ ଦୁକାନନୁ, ଗାଁର ଦୁକାନନୁ ଯଦି ଦରଦର ଔଷଧ ଆନୁଛେ ଆର୍ ରେଗୁଲାର ଖାଉଛେ, କି ଜନେକେ ଯଦି ଡକ୍ଟର 4-5 ଦିନ, 7 ଦିନ ଲାଗି ପ୍ରେସକ୍ରାଇବ କରିଛନ୍ ଔଷଧ, ଆର୍ ସେ ମାସ ମାସ ଖାଇ ଚାଲିଛେ ବଏଲେ ପ୍ରୋଟେକ୍ଟିଭ ଲାଇନିଂ ଡ୍ୟାମେଜ ହେବା, ଏଟା ତାର ବହୁତ ଇମ୍ପୋର୍ଟାଣ୍ଟ କାରଣ ଏ। 2 ନମ୍ବର କାରଣ, ଜଣଙ୍କର ଲାଇଫଷ୍ଟାଇଲ। ଧରୁନ୍ ଅତ୍ୟଧିକ ଷ୍ଟ୍ରେସ୍ ହଉଛେ, ବହୁତ ଷ୍ଟ୍ରେସ୍ ନଉଛେ ସେ ଲୋକଟା, କି ତାର ଶୁଇବାର ଷ୍ଟାଇଲ, ମାନେ ଶୁଇବାର ଟାଇମିଂ ଠିକ ନାଇଁ ହେବାର, ଖାନା ପିନା ଟାଇମିଂ ଠିକ ନାଇଁ ନ, ବହୁତ ଟାଇମ ତକ୍ ଖାଲି ପେଟେ ରହୁଛେ, ଯେତେବେଲେ ଖାଉଛେ ବହୁତ ହେଭି ମିଲ୍ ଖାଉଛେ ବଏଲେ ବି ଇ ଜିନିଷ କରାସି। 3 ନମ୍ବର କାରଣ, ଆଲକୋହଲ ଆଉ ସ୍ମୋକିଂ। ଆମେ ସଭେ ଜାନିଛୁଁ କି ମଦ ପିଇଲେ ଲିଭର ଖରାପ ହେସି, ସ୍ମୋକିଂ କଲେ, ବିଡ଼ି ସିଗାରେଟ ପିଇଲେ ଫୁସଫୁସ ଡ୍ୟାମେଜ କରସି, କିନ୍ତୁ ଇ ସବୁ ଲମ୍ବା ଟାଇମର ଅଭ୍ୟାସରେ ହେସି। ଆଉ ଇ ଗ୍ୟାଷ୍ଟ୍ରାଇଟିସ୍, ଯଦି ଜନେ ଥରେ ବି ମଦ ପିଉଛେ କି ସିଗାରେଟ ପିଉଛେ ବଏଲେ ଗ୍ୟାଷ୍ଟ୍ରାଇଟିସ୍ ହେଇପାରୁଛେ ତାର। 4 ନମ୍ବର କାରଣ, ଟ୍ରିଗର ଫୁଡ। ବଏଲେ ଇଟା ସମକିରର ଲାଗି ଅଲଗା ଅଲଗା। କିଛିଟା ଏନ୍ତା ଖାନା ଅଛେ ଯେନ୍ଟା ଜନକର ଦିହେଁ ବଢ଼ିଆ ଯାଏସି, ଆଉ ଜନକର ଦିହେଁ ସେଟା ପ୍ରୋବ୍ଲେମ କରସି। ଯେନ୍ତା ଗୁରସ୍ ଚାହା, ଜନେ ଜନକର ଦିହେଁ ବହୁତ ବଢ଼ିଆ ଯାଏସି, ଦିନକ 8-10 କପ୍ ଚାହା ପିଇଦେସନ୍। ଆଉ ଜନେ ଜନେ ଏନ୍ତା ଅଛନ୍, ଟିକେ ଗୁରସ୍ ଚାହା ପିଇନେଲେ କି ତାକର ଦିହେଁ ସାଙ୍ଗେ ସାଙ୍ଗେ ଏସିଡ୍ ହେଇଯାଏସି। 5 ନମ୍ବର ଜିନିଷ, H pylori ବୋଲି ଗୋଟେ ଇନଫେକ୍ସନ, ଗୋଟେ ବ୍ୟାକ୍ଟେରିଆଲ ଇନଫେକ୍ସନ ଏନ୍ତା ହେସି ପେଟେ, ଯେ କି ବହୁତ ଦିନ ତକ୍ ହେ ପ୍ରୋଟେକ୍ଟିଭ ଲେୟାର ଷ୍ଟୋମାକରେ ରହି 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 ସେଟାକେ ଡ୍ୟାମେଜ କରସି, ଆଉ ବହୁତ ଲମ୍ବା ଟାଇମ ତକ୍ ଗ୍ୟାଷ୍ଟ୍ରାଇଟିସ୍ କରସି। ଆଉ 6 ନମ୍ବର କାରଣ, ଯେନ୍ଟା ଆମେ ସଭେ ଜାନିଛୁଁ, ଜନେ ଯଦି ବହୁତ ମିର୍ଚା ମସଲା ବାଲା ଖାନା ଖାଉଛେ କି ଛନା ଜିନିଷ ବହୁତ ଖାଉଛେ ବଏଲେ ବି ସେ ତାର ଗ୍ୟାଷ୍ଟ୍ରାଇଟିସ୍ ବା ଏସିଡ୍ ହେବାର ଚାନ୍ସ ବହୁତ ଥିସି। 7 ନମ୍ବର କାରଣ, ଅଟୋ ଇମ୍ୟୁନିଟି। ଯେତେବେଲେ ନିଜର ସେଲ୍, ନିଜର ଇମ୍ୟୁନ ସେଲ୍ ନିଜକେ ଆଟାକ୍ କରସନ୍, ଇ କେସ୍ରେ ଷ୍ଟୋମାକର ସେ ଲାଇନିଂ, ପାକସ୍ଥଳୀର ସେ ପ୍ରୋଟେକ୍ଟିଭ ସେଲ୍କେ ଆଟାକ୍ କଲେ ଇ ଜିନିଷ ବି ଗ୍ୟାଷ୍ଟ୍ରାଇଟିସ୍ କରସି। 8 ନମ୍ବର ଜିନିଷ ହଉଛେ ଷ୍ଟିରଏଡ, ଗୋଟେ ମେଡିସିନ ଯେନ୍ଟା ଖାଇଲେ କି ବହୁତ ଜୋର ଗ୍ୟାଷ୍ଟ୍ରାଇଟିସ୍ କରସି। ଆଉ ଷ୍ଟିରଏଡ ଛଡ଼ା ବହୁତ ଏନ୍ତା ମେଡିସିନ ଅଛେ ଯେନ୍ ମାନେ କମ୍ ବେଶୀ କରି ପ୍ରାୟ ସମସ୍ତେ ହିଁ ଗ୍ୟାଷ୍ଟ୍ରାଇଟିସ୍ କରସନ୍। ଇ ଗ୍ୟାଷ୍ଟ୍ରାଇଟିସ୍ ବା ଏସିଡିଟିର ଲକ୍ଷଣ ମାନେ ହେଲା ଉପର ପେଟ୍ ଚିଆବା, ଅନଇଜି ଲାଗବା, ବାନ୍ତି ବାନ୍ତି ଲାଗବା, ଆଉ ଘାଏ ବାନ୍ତି ହେଇ ବି ଯାଏସି, ଭୋକ୍ କମିଯିବା, ଆଉ କମ୍ ଖାଇଲେ ବି ପେଟ୍ ଫୁଲଲା ଭଲିଆ ଲାଗବା, ପେଟ୍ ଚିଏଇ ବି ପାରେ, ଆଉ ଓଜନ କମି ଯାସି ପେସେଣ୍ଟର ବହୁତ। ତ ଜନେକେ ଯଦି ଗ୍ୟାଷ୍ଟ୍ରାଇଟିସ୍ ହଉଛେ ବା ଏସିଡିଟି ହଉଛେ, ସେ କାଣା କରିପାରବା? ଧରୁନ୍, କାରଣ ଇ ଆଠଟା ଭିତରୁ କେନ୍ସିଟା ଯେନ୍ଟା ଜଣା ଅଛେ, ଯେନ୍ତା ଧରୁନ୍ ଟ୍ରିଗର୍ଡ ଫୁଡ, କିଛି ଖାନାକେ ସେ ଜାନି ପାରୁଛେ, ସେ ଖାନାକେ ଆଭଏଡ କର, ସେ ଖାନା ନୁ ଦୂର ରହ। ଷ୍ଟ୍ରେସ୍ ମ୍ୟାନେଜମେଣ୍ଟ କର, ଯୋଗା, ଏକ୍ସରସାଇଜ, ପ୍ରାଣାୟାମ, ଶୁଇବାର ଷ୍ଟାଇଲ, ଖାନା ପିନାର ଟାଇମିଂ ଚେଞ୍ଜ କର। ବହୁତ ଟାଇମ ଭୁକେ ନାଇଁ ରହିକରି ଅଳ୍ପ ଅଳ୍ପ ଫ୍ରିକ୍ୱେଣ୍ଟ, ସ୍ମଲ୍ ଫ୍ରିକ୍ୱେଣ୍ଟ ମିଲ୍ ନିଅ। ପେନ୍ କିଲର ଯଦି ଏକ୍ସେସିଭ ୟୁଜ୍ ହଉଛେ, ସେଟାକେ କମ୍ କର। ଷ୍ଟିରଏଡ କି ଅଲଗା କେନ୍ସି ଟ୍ୟାବଲେଟ ହଉଛେ ବୋଲେ ସେଟାକେ ଯେତ୍କି ପାରୁଛ କମ୍ ୟୁଜ୍ କର। ତାର ବାଦ ବି ଯଦି କଣ୍ଟ୍ରୋଲ ନାଇଁ ହେବା ବୋଇଲେ ଡାକ୍ତରକେ କନସଲ୍ଟ କଲେ ସେ ଏଣ୍ଡୋସ୍କୋପି କରବେ। ଆଉ ଏଣ୍ଡୋସ୍କୋପି ନୁ ଜାନି ପାରମା ଆମେ ହେ H pylori infection ବାବଦରେ, ସେ ହିସାବେ ତାପରେ ଟ୍ରିଟମେଣ୍ଟ ହେବା। ତ କେନ୍ କେନ୍ କେସ୍‌ରେ ଆମକୁ ଘରେ ଚେଷ୍ଟା କରବାର ନାଇନ, ୱେଟ୍ କରବାର ନାଇନ, ସିଧା ଡାକ୍ତର ନିକେ ପହଞ୍ଚିବାର ଅଛେ? ଡେଞ୍ଜର ସାଇନ୍ ମାନେ କାଣା? ପହେଲା ରକ୍ତ ବାନ୍ତି ହେବା। ଯଦି ଥରେ ବି ବ୍ଲଡ ଭମିଟିଂ ହଉଛେ, ରକ୍ତ ବାନ୍ତି ହଉଛେ, ଡେରି ନାଇଁ କରବେ। 2 ନମ୍ବର ଜିନିଷ, କଲା ଝାଡ଼ା ହଉଛେ, ପିଚୁ କଲା ବା ଡାମର ଭଲିଆ କଲା ହଉଛେ ବୋଇଲେ ୱେଟ୍ କରବାର ନାଇନ। ଭିତରେ କିଛି ଗୁଟେ ଅଲସର ନୁ ବ୍ଲିଡିଂ ହେବାର ସଂକେତ ହେ, ସିଧା ହସ୍ପିଟାଲ ନିକେ ଯିବେ। ଯଦି ଏତେ ସିଭିୟର ପେନ୍ ହଉଛେ, ସମ୍ଭଲେଇ ନାଇଁ ହେବାର, ଆଉ ଯଦି ଜଣଙ୍କର ଓଜନ ବହୁତ କମୁଛେ ଅନଏକ୍ସପେକ୍ଟେଡ, ବୋଇଲେ ବି ଆମକୁ ଅବହେଲା କରବାର ନାଇନ। ତ ଆଜି ଆମେ ଜାନଲା ଗ୍ୟାଷ୍ଟ୍ରାଇଟିସ୍ କାଣା ଏ, କେନ୍ଥିର୍ ଲାଗି ହେସି, କେନ୍ କେନ୍ ସିଷ୍ଟମ ବା କେନ୍ କେନ୍ ସିମ୍ପଟମ ନୁ ଆମକୁ ସତର୍କ ହେବାର ଅଛି। ନେକ୍ସଟ ଭିଡିଓରେ ଆମେ ଜାନମା କି ଯେତେବେଲେ ଏସିଡଟା ପେଟ ଭିତରେ ନାଇଁ କରି ଟୁଣ ତକ୍ ପଲେଇ ଆସୁଛେ, ତାହାର ଦ୍ୱାରା କେଁ କେଁ ଅସୁବିଧା ହେସି, କେନ୍ କେନ୍ ଜିନିଷ ଲାଗି ସେ ଅସୁବିଧା ହେସି, ଆଉ ଆମେ କାଣା କାଣା କଲେ ସେନୁ ବଞ୍ଚି ପାରମା। ଯଦି ଆପଣମାନେ ଏ ଭିଡିଓ ନୁ କିଛି ଶିଖୁଛନ୍, ଭିଡିଓ ଭଲ୍ ଲାଗୁଛେ ବେଲେ ନିହାତି ଲାଇକ୍ କରବେ, ଦୁସରା ମାନକୁ ସେୟାର କରବେ ଆଉ ଚ୍ୟାନେଲକେ ସବସ୍କ୍ରାଇବ କରବେ। ନମସ୍କାର।